ହେଲୋ ମୋର୍ ସବୁ ୟୁଟ୍ୟୁବ୍‌ର ଭାଇ ବହେନ୍ ମାନଙ୍କୁ, ମୁଇଁ ସଙ୍ଗୀତା ଆପଣମାନଙ୍କୁ ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍ ଶିବ୍ ସଞ୍ଜୁ ବ୍ଲଗ୍‌କେ ସ୍ୱାଗତ କରୁଛେଁ। ତ ଚାଲୁନ୍ ଯିମା, ଆଜିର ଭିଡିଓଟେ କମାଲ୍ ଧମାଲ୍‌ର ଭିଡିଓଟେ। ଆଜିର ଭିଡିଓରେ ଆମେ ଦେଖମା ଖାଲି ଅରିଜିନାଲ୍ ପାଟ, ଫୁଲ୍ ଟିସୁ ପାଟ, ହାଫ୍ ଟିସୁ ପାଟ ଆଉ ସିକ୍ସ ବର୍ଡର ସମ୍ବଲପୁରୀ ଶାଢ଼ୀ, ସବଟା ଡିଜାଇନ୍ ସମ୍ବଲପୁରୀ ଶାଢ଼ୀ ମୁଇଁ ଦେଖାମି। ତ ଭିଡିଓଟା ଲାଷ୍ଟ ତକ୍ ଦେଖିବେ, ସ୍କିପ୍ ନାଇଁ କରବେ। ଆଉ ଯେନ୍ ମାନଙ୍କୁ ବି ମୋର୍ ଶାଢ଼ୀ ପସନ୍ଦ ଲାଗୁଛେ, ମୁଇଁ ମୋର୍ ହ୍ୱାଟ୍ସଅପ୍ ନମ୍ବରଟା ଶୋ କରିଦେଇଛେଁ, ସେଥିରେ ଆପଣ ସ୍କ୍ରିନସଟ୍ ଦେଇକି ଶାଢ଼ୀ ବୁକ୍ କରିପାରିବେ ଆଉ ପ୍ରାଇସ୍‌ଟା ମଧ୍ୟ ଜାନିପାରିବେ। ତ ଚାଲୁନ୍ ଦେଖମା ଭିଡିଓ। ତ ଏଟା ଦେଖୁନ୍, ସବଟା ଡିଜାଇନ୍ ଅଛେ ଆଉ ଗ୍ରୀନ୍ କଲର୍ ଆଉ ହ୍ୱାଇଟ୍ କଲର୍, ରେଡ୍ କଲର୍ କମ୍ବିନେସନ୍‌ରେ ଅଛେ। ଇତାର ଆଁଚଲଟା ତ ଦେଖୁନ୍, ଚକ୍ର ଡିଜାଇନ୍ ହେଇଛେ। ଆଉ ଇତାର ବର୍ଡରଟା ଆସବା ପାଟ ଡିଜାଇନ୍, ପାଟ ବର୍ଡର ଆସବା ଆଉ ବାନ୍ଧ କାମ ଉପରେ ଅଛେ। ଇଟା ସବଟା ଡିଜାଇନ୍ ସମ୍ବଲପୁରୀ ଶାଢ଼ୀ। ଇଟା ଗୁଟେ ଦେଖୁନ୍, ମେହେନ୍ଦି କଲର୍ ଉପରେ ଅଛେ, ହେଇ ସବଟା ଡିଜାଇନ୍ ବଡି ସାରା ଆସବା ଆଉ ଇଟା ବି ପାଟ ବର୍ଡର ଉପରେ ଆସବା ଆଉ ରେଡ୍ କଲର୍ ତାର ଆଁଚଲ ଆସବା, ରେଡ୍ କଲର୍ ତାର ବ୍ଲାଉଜ୍ ପିସ୍ ବି ଆସବା। ତ କେତେ ସୁନ୍ଦର ଡିଜାଇନଟେ ହେଇଛେ ଦେଖୁନ୍, ଖାଲି ପୁରା ବଡି ସାରା ସବଟା ଡିଜାଇନଟେ ହେଇଛେ, କେତେ ସୁନ୍ଦର ଲାଗୁଛେ ଦେଖୁନ୍, ଆପଣମାନେ ଦେଖିପାରୁଥିବେ। ଇଟା ଦେଖୁନ୍, ଫୁଲ୍ ଟିସୁ ପାଟ, ଯେନ୍ଟା କି ବହୁତ ବଢ଼ିଆ ଦିଶୁଛେ। ଦେଖୁନ୍, ସବଟା ଡିଜାଇନ୍ ଉପରେ ଫୁଲ୍ ଟିସୁ ପାଟ କେତେ ବଢ଼ିଆ ସାଇନିଂ ମାରୁଛେ, ଆପଣମାନେ ଦେଖିପାରୁଥିବେ। ମାନେ ସ୍କାଏ ବ୍ଲୁ କଲର୍‌ର ତାର ଆଁଚଲ ଅଛେ, ବ୍ଲାଉଜ୍ ପିସ୍ ବି ଆପଣମାନଙ୍କୁ ପାଇଯିବେ। ଇଟା ଦେଖୁନ୍, ସବଟା ଡିଜାଇନ୍ ଉପରେ ବର୍ଡର ଅଛେ ତାର ସବଟା ଡିଜାଇନଟା, ଆଉ ମିନି ବୁଟି ଅଛେ ତାର ବଡିରେ। ଆଉ ଆଁଚଲଟା ଦେଖୁନ୍, ଇଟା ହଉଛେ ମିକ୍ସ ପାଟ, ବହୁତ ସୁନ୍ଦର ଡିଜାଇନ୍ ପାଟଟେ ଆପଣମାନଙ୍କୁ ଇଟା ମୁଇଁ ଦେଖାଲି। ଦେଖୁନ୍, କେତେ ବଢ଼ିଆ ଲାଗୁଛେ। ଇଟା ଦେଖୁନ୍, ସମ୍ବଲପୁରୀ କୁଠି କୁଠି ସମ୍ବଲପୁରୀ ସବଟା ଡିଜାଇନ୍ ଉପରେ ଫୁଲ୍ ଅରିଜିନାଲ୍ ପାଟ ଆଏ, ବହୁତ ସୁନ୍ଦର ଲାଗୁଛେ ଡିଜାଇନଟା, ଆପଣମାନେ ଦେଖିପାରୁଥିବେ କେତେ ସୁନ୍ଦର ଲାଗୁଛେ, ଆପଣମାନେ ନିଜେ ଦେଖୁନ୍। ଇଟା ଦେଖୁନ୍, ପୁରା ବହୁତ ଡିମାଣ୍ଡିଂ ଶାଢ଼ୀଟେ, କେତେ ସୁନ୍ଦର, ମାନେ ପିଙ୍କ କଲର୍ ଫୁଲ୍ ଟିସୁ ପାଟ ଯେନ୍ଟା କୁହାଯାଏସି, ଇଟା ଫୁଲ୍ ଟିସୁ ପାଟ ଆଏ। ବ୍ଲାଉଜ୍ ପିସ୍‌ଟା ତାର ୱାର୍କ ଦେଖୁନ୍, ଟେରାକୋଟା ଡିଜାଇନ୍ ହେଇଛେ, କେତେ ସୁନ୍ଦର ଲାଗୁଛେ। ଇଟା ବି ଦେଖୁନ୍, ଗୁଟେ ଅରିଜିନାଲ୍ ପାଟ ଆଏ, ବକ୍ସ ସବଟା ଡିଜାଇନ୍ ଉପରେ ଅଛେ। ଆଉ ତାର ଆଁଚଲଟା ଦେଖୁନ୍, କେତେ ବଢ଼ିଆ କାମ ହେଇଛେ, ମୟୂର ଆଁଚଲରେ ଆସବା ଇଟା। ଆଉ ତାର ବଢ଼ିଆ ସୁନ୍ଦର ବଢ଼ିଆ କଲର୍ ବି। ଇଟା ଦେଖୁନ୍, ଫୁଲ୍ ଅରିଜିନାଲ୍ ପାଟ ଆଉ ଟିସୁ ପାଟ, କେତେ ସୁନ୍ଦର ଲାଗୁଛେ। ତାର ଡିଜାଇନଟା ଗ୍ରୀନ୍ କଲର୍, ଶୁଆ କଲର୍ ଉପରେ ଅଛେ। ଆଉ ତାର ବ୍ଲାଉଜ୍ ପିସ୍‌ଟା ବି ଟେରାକୋଟା ଡିଜାଇନ୍ ୱାର୍କ ଆସବା, କେତେ ସୁନ୍ଦର ଲାଗୁଛେ। ଇଟା ବି ଦେଖୁନ୍, ଗୁଟେ ସମ୍ବଲପୁରୀ ପାଟ ଆଏ, କେତେ ସୁନ୍ଦର ଲାଗୁଛେ। ଆଉ ତାର ଆଁଚଲଟା ଦେଖୁନ୍, କେତେ ବଢ଼ିଆ ଲାଗୁଛେ। ତାର ବଡି ସାରା ବି ତ ବହୁତ ସୁନ୍ଦର ଦିଶୁଛେ ଦେଖୁନ୍। ଏଇଟା ତାର ବ୍ଲାଉଜ୍ ପିସ୍ ଆସବା, ଏଟା ତାର ବଡି ଆସବା। ଏଇଟା ବି ଦେଖୁନ୍, ପ୍ଲେନ୍ ବର୍ଡରର ସବଟା ଡିଜାଇନ୍ ଉପରେ ବ୍ଲାକ୍ କଲର୍ ଆଉ ମେରୁନ୍ କଲର୍ କମ୍ବିନେସନ୍‌ରେ ଅଛେ ପାଟଟା। ଦେଖୁନ୍, ଏଇଟା ବି ମିକ୍ସ ପାଟ ଆଏ, ବହୁତ ସୁନ୍ଦର ଲାଗୁଛେ ଡିଜାଇନଟା, ଦେଖିପାରୁଥିବେ ଆପଣମାନେ। ଏଇଟା ବାକି ପ୍ଲେନ୍ ଧଡ଼ିରେ ଆସବା, ତାର ଧଡ଼ିରେ ପ୍ଲେନ୍ ଆସବା। ଏଇଟା ଦେଖୁନ୍, ପୁରା ପିଓର ଅରିଜିନାଲ୍ ପାଟ। ଆପଣମାନେ ଦେଖିପାରୁଥିବେ ପୁରା କେତେ ବଢ଼ିଆ କାମ ହେଇଛେ ତାର ଆଁଚଲ ଆଉ ତାର ବଡି ସାରା। ଦେଖୁନ୍, ବହୁତ ଭାସିନିଆ ଶାଢ଼ୀଟେ ଏଇଟା, ବହୁତ ସୁନ୍ଦର ଲାଗୁଛେ ଯେନ୍ ମାନେ। ଆଉ ଏଇଟା ଦେଖୁନ୍, ଏଇଟା ବି ଗୁଟେ ଅରିଜିନାଲ୍ ପାଟ ଆଏ, କେତେ ସୁନ୍ଦର ଲାଗୁଛେ, ଡବଲ୍ କଲର୍ ଉପରେ ଅଛେ। ତାର ଆଁଚଲଟା ଦେଖୁନ୍, କେତେ ସୁନ୍ଦର କାମ ହେଇଛେ, ବହୁତ ବଢ଼ିଆ ଲାଗୁଛେ। ଆଉ ଏଇଟା ତାର ବଡି ଦେଖୁନ୍, କେତେ କାମ ହେଇଛେ। ଏଇଟା ବି ଆଉ ଗୁଟେ କଲର୍ ଦେଖୁନ୍, ଏଇଟା ବି ସବଟା ଡିଜାଇନ୍ ଉପରେ ଆସବା, ପ୍ଲେନ୍ ବର୍ଡର ଆସବା, ଏଇଟା ବି ମିକ୍ସ ପାଟ ଆଏ। ଦେଖୁନ୍, କେତେ ବଢ଼ିଆ କାମ ହେଇଛେ, ଆଉ ତାର ଆଁଚଲଟା କେତେ ସୁନ୍ଦର କାମ ହେଇଛେ। ଆଉ ଇଟା ଗୁଟେ ଦେଖୁନ୍, ଅରିଜିନାଲ୍ ପାଟ, ଇଟା ବି ବ୍ଲୁ କଲର୍ ଆଉ ରେଡ୍ କଲର୍ କମ୍ବିନେସନ୍‌ରେ ଆସବା। କେତେ ସୁନ୍ଦର ଲାଗୁଛେ। ଆଁଚଲଟା ଦେଖୁନ୍, କେତେ ସୁନ୍ଦର ବଢ଼ିଆ କାମ ହେଇଛେ, ବହୁତ ଫିନିସିଂ କାମ, ବାନ୍ଧ ପାଟ ଉପରେ ଆସବା ଏଇଟା, ଯେନ୍ଟା ବହୁତ ସୁନ୍ଦର ଡିଜାଇନଟେ। ଇଟା ଦେଖୁନ୍, ପୁରା ସବଟା ଡିଜାଇନ୍ ବଡି ସାରା ବ୍ଲୁ କଲର୍ ଉପରେ ଅଛେ, ପ୍ଲେନ୍ ଧଡ଼ି ଅଛେ। ଏଇଟା ବହୁତ କମ୍ ଦାମ ଆଏ, ଆଉ ଏଇଟା ମିକ୍ସ ପାଟ କୁହାଯାଏସି। ଦେଖୁନ୍, କେତେ ସୁନ୍ଦର ବଢ଼ିଆ ଡିଜାଇନ୍ କାମ ହେଇଛେ, ବ୍ଲାଉଜ୍ ପିସ୍ ବି ଆସବା ଏଥିରେ। ଇଟା ଦେଖୁନ୍, ବ୍ଲାକ୍ କଲର୍ ଉପରେ ବଡି ସାରା କାମ ହେଇଛେ ସବଟା ଡିଜାଇନ୍ ଉପରେ। ଇଟା ବି ପ୍ଲେନ୍ ଧଡ଼ିରେ ଆସବା, ବହୁତ ବଢ଼ିଆ ଡିଜାଇନଟେ। ଇଟା ବି ଦେଖିପାରୁଥିବେ ତାର କଲର୍, ବହୁତ କଲର୍ ମିଲିଯିବା ଆପଣମାନଙ୍କୁ। ମତେ କମେଣ୍ଟରେ ଜନାବେ ଆପଣମାନଙ୍କୁ କେନ୍ ଶାଢ଼ୀ ପସନ୍ଦ ଲାଗୁଛେ। ଇଟା ବି ଦେଖୁନ୍, ମେରୁନ୍ କଲର୍ ଉପରେ ଅଛେ, ଫୁଲ୍ ସବଟାରେ, ବଡି ସାରା ସବଟା ଅଛେ। ଇଟା ବି ପ୍ଲେନ୍ ଧଡ଼ି ଆସବା। ଆଁଚଲଟା ଦେଖୁନ୍, ତାର ମେରୁନ୍ କଲର୍ ଆଏବା, ବହୁତ ସୁନ୍ଦର ଲାଗୁଛେ। ଆଉ ଦେଖବାର୍ କେ ପିନ୍ଧବାର୍ କେ ବି ବହୁତ ବଢ଼ିଆ ଲାଗ୍ବା। ଇଟା ବି ମିକ୍ସ ପାଟ। ଇଟା ବି ଗ୍ରୀନ୍ କଲର୍ ଉପରେ ଦେଖୁନ୍, ଫୁଲ୍ ବଡିରେ ତାର ସବଟା ଡିଜାଇନ୍ ଆସବା। କେତେ ବଢ଼ିଆ ଲାଗୁଛେ, ତାର ଆଁଚଲଟା ବି ଦେଖିପାରୁଥିବେ, ଆଉ କେତେ ସୁନ୍ଦର ଡିଜାଇନ୍ ପାଟଟେ। ଇଟା ବି ମିକ୍ସ ପାଟ ଏ। ଇଟା ତ ଦେଖୁନ୍, କେତେ ସୁନ୍ଦର ଡିଜାଇନ୍ ପାଟଟେ ହେଇଛେ, ଅରିଜିନାଲ୍ ପାଟ। ଓ ଭଗବାନ, ଏତେ ସୁନ୍ଦର ପାଟ! ଆପଣମାନେ କେନ୍ସି ଭିଡ଼ିଓରେ ବି ଦେଖି ନାଇଁ ଥିବେ। ଦେଖୁନ୍, ଇଟା ପୁରା ଅରିଜିନାଲ୍ ପାଟ ଆଏ, ବହୁତ ସୁନ୍ଦର ଡିଜାଇନଟେ, ବହୁତ ୟୁନିକ୍ କଲରଟେ। ଇଟା ତାର୍ ବ୍ଲାଉଜ ପିସ୍‌ଟା ବି ତାର୍ ୱାର୍କ ଆସ୍ବା, ବହୁତ ୟୁନିକ୍ ଡିଜାଇନଟେ, ଡିମାଣ୍ଡ, ବହୁତ ବଢ଼ିଆ ସୁନ୍ଦର ପାଟଟେ। ଆପଣମାନେ ନିଜେ ଦେଖି ପାରୁଥିବେ ଭିଡ଼ିଓରେ। ଦେଖୁନ୍, କେତେ ଫିନିସିଂ କାମ୍ ହେଇଛେ, ବର୍ଡରରେ ତାର୍ ବାନ୍ଧ ଉପରେ ଅଛେ, ତାର୍ ଆଞ୍ଚଲ ବି ବାନ୍ଧ ଉପରେ ପାଇଯିବେ, ବଡି ସାରା ବି ବାନ୍ଧ। ବହୁତ ବଢ଼ିଆ ପାଟଟେ ଏଇଟା। ଦେଖୁନ୍, ଟେରାକୋଟା ଡିଜାଇନ ଅଛେ। ଏଇଟା ଦେଖୁନ୍, ଲାଇନିଂ ସବଟା, ଲାଇନିଂ ମାଛ ବର୍ଡର ଅଛେ। ବହୁତ ୟୁନିକ୍ ଡିଜାଇନ ସମ୍ବଲପୁରୀ ଶାଢ଼ୀ, ଗର୍ଜସ୍ ଶାଢ଼ୀଟେ। ଆପଣମାନେ ଦେଖି ପାରୁଥିବେ, ବ୍ଲୁ କଲର ତାର୍ ଆଉ ରାମା ଗ୍ରୀନ୍ ଉପରେ ଅଛେ, କେତେ ସୁନ୍ଦର ଲାଗୁଛେ। ଲାଇନିଂ ମାଛ ବର୍ଡର ପାଇଯିବେ ଆପଣମାନେ ସିକ୍ସ ବର୍ଡରରେ। କେତେ ସୁନ୍ଦର ଲାଗୁଛେ, ନିଜେ ଆପଣ ଦେଖୁନ୍ ଆଉ କମେଣ୍ଟରେ ଜନାବେ କେତେ ସୁନ୍ଦର ଲାଗୁଛେ ଶାଢ଼ୀଟା ଯେ। ଦେଖୁନ୍, କେତେ ବଢ଼ିଆ କାମ୍ ହେଇଛେ, କେତେ ପୁରା ବକ୍ସ ସପ୍ଟା ଡିଜାଇନ ଭିତରେ ମଝି ମଝିରେ ହେଇଛେ। ଆପଣମାନେ ଦେଖି ପାରୁଥିବେ, ରାମା ଗ୍ରୀନ୍ ଉପରେ ଆଉ ନେଭି ବ୍ଲୁ କଲର ଉପରେ ଅଛେ। ଏଇଟା ବି ଦେଖୁନ୍, ଗୁଟେ ମିଲନ ସପ୍ଟା ଏ, ସିକ୍ସ ବର୍ଡର ଉପରେ ଆଏବା, ରାମା ଗ୍ରୀନ୍ ଅଛେ, ମାନେ ଟିକେ ଫିକା କଲର। ବହୁତ ସୁନ୍ଦର ଡିଜାଇନଟେ ହେଇଛେ। ଆପଣମାନେ ଦେଖି ପାରୁଥିବେ କେତେ ସୁନ୍ଦର ଡିଜାଇନ ସମ୍ବଲପୁରୀ ଶାଢ଼ୀଟେ। ଇଟା ବି ବ୍ଲୁ କଲର ଉପରେ ଆସ୍ବା ତାର୍ ଆଞ୍ଚଲ, ଆଉ ବର୍ଡର ବି ବ୍ଲୁ କଲର, ତାର୍ ବ୍ଲାଉଜ ପିସ୍ ବି ବର୍ଡର, ସରି, ବ୍ଲୁ କଲର ଆସ୍ବା। ବହୁତ ସୁନ୍ଦର ଡିଜାଇନ ସମ୍ବଲପୁରୀ ଶାଢ଼ୀଟେ। ଆପଣମାନେ ଇଟା ଦେଖି ପାରୁଥିବେ, କେତେ ବଢ଼ିଆ ଲାଗୁଛେ, କେତେ ସୁନ୍ଦର କଲରଟେ, କେତେ ବଢ଼ିଆ ଡିଜାଇନ, କେତେ କାମ୍ ବଢ଼ିଆ ହେଇଛେ। ସିକ୍ସ ବର୍ଡର ଇଟା ବି ଆସ୍ବା। ତ ନିଜେ ଦେଖି ପାରୁଥିବେ କେତେ ସୁନ୍ଦର ଶାଢ଼ୀଟେ। ଦେଖୁନ୍, ଇଟା ଦେଖୁନ୍, ଅରିଜିନାଲ ପାଟଟେ ବ୍ଲୁ କଲର ଉପରେ ଅଛେ। କେତେ ବଢ଼ିଆ ପାଟ, ନର୍ତ୍ତକୀ କାମ୍ ହେଇଛେ। ନର୍ତ୍ତକୀ କାମ୍, ନୃତ୍ୟ କରୁଛନ୍। ଶାଢ଼ୀର ମାନେ ବ୍ଲାଉଜ ପିସ୍ ବି ୱାର୍କ ଆସ୍ବା ଶାଢ଼ୀର ବଡିରେ। ଦେଖୁନ୍ ନର୍ତ୍ତକୀ। ଇଟା ଗୁଟେ ଦେଖୁନ୍, ମିଲନ ସପ୍ଟା ଉପରେ ପିଙ୍କ କଲର ଅଛେ, ବହୁତ ସୁନ୍ଦର ଡିଜାଇନ ସମ୍ବଲପୁରୀ ଶାଢ଼ୀଟେ, ସିକ୍ସ ବର୍ଡର ଆସ୍ବା। ଆଞ୍ଚଲଟା ଆସ୍ବା ରେଡ୍ କଲର, ଆଉ ଆଞ୍ଚଲଟା ତାର୍ ବ୍ଲାଉଜ ପିସ୍‌ଟା ବି ଆସ୍ବା ରେଡ୍ କଲର। ତ ଦେଖୁନ୍, କେତେ ସୁନ୍ଦର ଲାଗୁଛେ, ମିଲନ ସପ୍ଟା ଉପରେ ଅଛେ, ସିକ୍ସ ବର୍ଡର ବି ପାଇଯିବେ ଏଥିରେ। ବହୁତ ସୁନ୍ଦର ଡିଜାଇନ ସମ୍ବଲପୁରୀ ଶାଢ଼ୀଟେ, ଆପଣମାନେ ଦେଖି ପାରୁଥିବେ। ଏଇଟା ଦେଖୁନ୍, ନେକ୍ସଟ ସମ୍ବଲପୁରୀ ଶାଢ଼ୀ, ବକ୍ସ ସପ୍ଟା ଉପରେ ସପ୍ଟା ଡିଜାଇନ ଲାଇନିଂ ଅଛେ, ବାନ୍ଧ କାମ ହେଇଛେ। ବହୁତ ୟୁନିକ୍ ଡିଜାଇନ ସମ୍ବଲପୁରୀ ଶାଢ଼ୀଟେ। ତାର୍ ବ୍ଲାଉଜ ପିସ୍ ବି ଆସିଯିବା ରେଡ୍ କଲର, ତାର୍ ଆଞ୍ଚଲ ବି ଆସିଯିବା ରେଡ୍ କଲର। ଏଇଟା ହଉଛେ ପାଟ ବର୍ଡର ସମ୍ବଲପୁରୀ ଶାଢ଼ୀ, ବାନ୍ଧ କାମ ଉପରେ ହେଇଛେ। କେତେ ସୁନ୍ଦର ଲାଗୁଛେ, ଆପଣମାନେ ଦେଖି ପାରୁଥିବେ। ଦେଖୁନ୍, କେତେ ବଢ଼ିଆ ଡିଜାଇନ ହେଇଛେ ବଡି ସାରା। ଇଟା ଗୁଟେ ବି ହେଇ ଲାଇନିଂ ସପ୍ଟା ଉପରେ ବାନ୍ଧ ଉପରେ ଅଛେ, ଆଉ ତାର୍ କଲର ଗୁଟେ ଇଟା। ଦେଖୁନ୍, କେତେ ସୁନ୍ଦର ବ୍ଲାକ୍ କଲର ଉପରେ ଅଛେ, ଆଉ ରେଡ୍ କଲର ତାର୍ ଆଞ୍ଚଲ ଆସ୍ବା, ରେଡ୍ କଲର ତାର୍ ବ୍ଲାଉଜ ପିସ୍ ବି ଆସ୍ବା। କେତେ ସୁନ୍ଦର କାମ ହେଇଛେ, ଦେଖି ପାରୁଥିବେ ଆପଣମାନେ। ବଡି ସାରା ବାନ୍ଧ କାମ ହେଇଛେ, ବହୁତ ସୁନ୍ଦର ଡିଜାଇନଟେ ଇଟା ବି ଦେଖି ପାରୁଥିବେ। ଆଉ ଇଟା ବି ପାଟ ବର୍ଡର ଉପରେ ଆସ୍ବା, ବାନ୍ଧ କାମ ହେଇଛେ। ତ ଦେଖୁନ୍, କେତେ ବଢ଼ିଆ ଲାଗୁଛେ। ଇଟା ଗୁଟେ ଦେଖୁନ୍, ଡବଲ ବର୍ଡର ସମ୍ବଲପୁରୀ ଶାଢ଼ୀ, ବ୍ଲୁ କଲର ଉପରେ ଅଛେ ଆଉ ରେଡ୍ କଲର ଉପରେ ଅଛେ। ତାର୍ ଆଞ୍ଚଲ ଦେଖୁନ୍, କେତେ ସୁନ୍ଦର ଡିଜାଇନ ହେଇଛେ, ପାଟ ବର୍ଡର ଇଟା ହେଇଛେ। ଏଥିରେ ବି ବ୍ଲାଉଜ ପିସ୍‌ଟା ରେଡ୍ କଲର ଆସ୍ବା। ଆପଣମାନେ ଦେଖି ପାରୁଥିବେ, କେତେ ସୁନ୍ଦର ଡିଜାଇନଟେ ହେଇଛେ, ଗର୍ଜସ୍ ଡିଜାଇନଟେ। ବହୁତ କମ୍ ଦାମରେ ଏବେ ଡବଲ ବର୍ଡର ସମ୍ବଲପୁରୀ ଶାଢ଼ୀ ମିଲି ଯାଉଛେ। ଏଇଟା ଗୁଟେ ଦେଖୁନ୍, ବହୁତ ସୁନ୍ଦର, ଆଉ ଏଇଟା ବି ଡବଲ ବର୍ଡର ସମ୍ବଲପୁରୀ ଶାଢ଼ୀ, ବହୁତ ସୁନ୍ଦର ଡିଜାଇନଟେ ଏଇଟା ବି ହେଇଛେ। ଦେଖୁନ୍, ରେଡ୍ କଲର ଆଉ ଗ୍ରୀନ୍ କଲର କମ୍ବିନେସନରେ ଆସ୍ବା। ଆଞ୍ଚଲଟା ଦେଖୁନ୍, ବ୍ଲାଉଜ ପିସ୍‌ଟା ତାର ରେଡ୍ କଲର ଆସ୍ବା। ଆଉ ଏଇଟା ବି ଡବଲ ବର୍ଡର ସମ୍ବଲପୁରୀ ଶାଢ଼ୀ ଆପଣମାନେ ପାଇଯିବେ କମ୍ କମ୍ ଦାମରେ। ମତେ ମେସେଜ କରବେ, ମୁଇଁ ମୋର୍ ହ୍ୱାଟ୍ସଅପ୍ ନମ୍ବରଟା ଦେଇ ଦେଇଛେ। ଏଇଟା ବି ଦେଖୁନ୍, ଡବଲ ବର୍ଡର ସମ୍ବଲପୁରୀ ଶାଢ଼ୀ, ରେଡ୍ କଲର ଆଉ ବ୍ଲାକ୍ କଲର କମ୍ବିନେସନରେ ଅଛେ। କେତେ ସୁନ୍ଦର ଲାଗୁଛେ, ଆପଣମାନେ ଦେଖି ପାରୁଥିବେ। ତାର୍ ଆଞ୍ଚଲଟା ତ ଦେଖୁନ୍, କେତେ ବଢ଼ିଆ ଡିଜାଇନ ହେଇଛେ। ତାର୍ ବ୍ଲାଉଜ ପିସ୍‌ଟା ବି ରେଡ୍ କଲର ଆସ୍ବା, ସରି, ବ୍ଲାକ୍ କଲର ଆସ୍ବା। ଆଉ ତାର୍ ବର୍ଡର ବି ବ୍ଲାକ୍ କଲର ଆସ୍ବା। ତ ବହୁତ ସୁନ୍ଦର ଡିଜାଇନଟେ ହେଇଛେ, ଦେଖି ପାରୁଥିବେ ଆପଣମାନେ। ଏଇଟା ଦେଖୁନ୍, ଟେରାକୋଟା ଡିଜାଇନ ସମ୍ବଲପୁରୀ ମିକ୍ସ ପାଟ, ବହୁତ ସୁନ୍ଦର ଡିଜାଇନଟେ ହେଇଛେ, ମାନେ ସ୍କାଏ କଲର ଉପରେ ଅଛେ ଆଉ ତାର୍ ଆଞ୍ଚଲଟା ମେରୁନ୍ କଲର ଆସ୍ବା, ମୟୂର ଡିଜାଇନ ଆସ୍ବା। ଏଇଟା ହଉଛେ ମିକ୍ସ ପାଟ, ବହୁତ ସୁନ୍ଦର ଡିଜାଇନଟେ। ଦେଖି ପାରୁଥିବେ ଆପଣମାନେ, ତାର୍ କଲରଟା କେତେ ବଢ଼ିଆ, ଗର୍ଜସ୍ କଲର, କେତେ ବଢ଼ିଆ ସାଇନିଂ ମାରୁଛେ, ଆପଣମାନେ ଦେଖି ପାରୁଥିବେ। ଦେଖୁନ୍, କେତେ ସୁନ୍ଦର ଲାଗୁଛେ। ଏଇଟା ଦେଖୁନ୍, ଡବଲ ବର୍ଡର ଉପରେ ସପ୍ଟା ଡିଜାଇନ ଅଛେ, ବହୁତ ସୁନ୍ଦର ଡିଜାଇନ ସମ୍ବଲପୁରୀ ଶାଢ଼ୀଟେ ଏଇଟା, ନୂଆ ନୂଆ କଲେକ୍ସନଟେ। ଦେଖୁନ୍, ଆଞ୍ଚଲଟା କେତେ ସୁନ୍ଦର ଡିଜାଇନ ହେଇଛେ, କେତେ ବଢ଼ିଆ ଲାଗୁଛେ, ଆପଣମାନେ ଦେଖି ପାରୁଥିବେ। ଏଇଟା ସପ୍ଟା ଡିଜାଇନ ଉପରେ ଅଛେ, ଡବଲ କଲର ସପ୍ଟା ଡିଜାଇନ, ଡବଲ ବର୍ଡର ବି। ଏଇଟା ଦେଖୁନ୍, ରାନୀ କଲର ଟେରାକୋଟା ଡିଜାଇନ ହେଇଛେ ସମ୍ବଲପୁରୀ ଶାଢ଼ୀଟେ, ସପ୍ଟା ଡିଜାଇନ୍ ବି ଅଛେ ଟିକେ ଟିକେ ତାର ବଡି ସାରା। ଦେଖୁଥିବେ ଆପଣମାନେ, କେତେ ସୁନ୍ଦର ବଡି କାମ ହେଇଛେ। ଗ୍ରୀନ୍ କଲର୍ ଆସବା ତାର ଆଞ୍ଚଲ, ଗ୍ରୀନ୍ କଲର୍ ତାର ବ୍ଲାଉଜ ପିସ୍ ବି ଆସବା, ଆଉ ଗ୍ରୀନ୍ କଲର୍ ତାର ବର୍ଡର ବି ଆସବା। ଫିନିସିଂ ବର୍ଡର ବାନ୍ଧ କାମ ଉପରେ ଅଛେ। ଏଟା ହଉଛେ ରାନୀ କଲର୍ ସମ୍ବଲପୁରୀ ମିକ୍ସ ପାଟ। ଆପଣମାନେ ଦେଖିପାରୁଥିବେ କେତେ ବଢ଼ିଆ ଦେଖୁନ୍ କାମ ହେଇଛେ, ଟେରାକୋଟା ଡିଜାଇନ୍ ବି ହେଇଛେ ଆଉ ଅଲଗା ଡିଜାଇନ୍ ବି ହେଇଛେ। ଏଟା ଗୋଟେ ଦେଖୁନ୍, ରେଡ୍ କଲର୍ ଉପରେ ବ୍ଲାକ୍ କଲର୍ କମ୍ବିନେସନର ଟେରାକୋଟା ଡିଜାଇନ୍ ମିକ୍ସ ପାଟ, ବହୁତ ସୁନ୍ଦର ଡିଜାଇନଟେ। ଆପଣମାନେ ଦେଖିପାରୁଥିବେ କେତେ ସୁନ୍ଦର ଡିଜାଇନଟେ ତାର ବାନ୍ଧ କାମ ଉପରେ ହେଇଛେ। ଆଞ୍ଚଲଟା ଦେଖୁନ୍ କେତେ ସୁନ୍ଦର କାମ ହେଇଛେ ମୟୂର ଆଞ୍ଚଲରେ। ଆପଣମାନେ ଦେଖିପାରୁଥିବେ ବହୁତ ଶଙ୍ଖ ଡିଜାଇନ୍ ବି ହେଇଛେ। ବହୁତ ୟୁନିକ୍ ଡିଜାଇନ୍ ସମ୍ବଲପୁରୀ ଶାଢ଼ୀଟେ, ବହୁତ ସାଇନିଂ ମାରୁଛେ। ଆପଣମାନେ ଦେଖୁଥିବେ, ଇଟା ବି ମିକ୍ସ ପାଟ ଆଏ। ତ ଦେଖୁନ୍ କେତେ ସୁନ୍ଦର କପଡ଼ା ତାର, କେତେ ସୁନ୍ଦର ଫିନିସିଂ ହେଇଛେ, ସାଇନିଂ ମାରୁଛେ। ଇଟା ଦେଖୁନ୍, ସପ୍ଟା ଡିଜାଇନ୍ ଉପରେ ଆଉ ଗୋଟେ ଡିଜାଇନ୍, ଲାଇନିଂ ସପ୍ଟା ଉପରେ ବଢ଼ିଆ ବାନ୍ଧ କାମ ହେଇଛେ। ବହୁତ ସୁନ୍ଦର ଶାଢ଼ୀଟେ, ଆପଣମାନେ ଦେଖୁଥିବେ। ତାର ଆଞ୍ଚଲଟା ବି ଦେଖୁନ୍ କେତେ ସୁନ୍ଦର କାମ ହେଇଛେ, ମୟୂର ଡିଜାଇନ୍ ହେଇଛେ। ବ୍ଲାକ୍, ସରି, ରେଡ୍ କଲର୍ ତାର ବ୍ଲାଉଜ ପିସ୍ ଆସବା ଆଉ ରେଡ୍ କଲର୍ ତାର ଆଞ୍ଚଲ ବି ଆସବା। ତ ଦେଖିପାରୁଥିବେ କେତେ ସୁନ୍ଦର ଲାଗୁଛେ ଶାଢ଼ୀଟା। ଇଟା ଦେଖୁନ୍, ଇଟା ବି ଗୁଟେ ରାନୀ କଲର୍ ଉପରେ ସମ୍ବଲପୁରୀ ଟେରାକୋଟା ଡିଜାଇନ୍ ସମ୍ବଲପୁରୀ ଶାଢ଼ୀ, ସମ୍ବଲପୁରୀ ପାଟ ଶାଢ଼ୀ, ବହୁତ ସୁନ୍ଦର ଲାଗୁଛେ, ମିକ୍ସ ପାଟ ଆଏ। ଗ୍ରୀନ୍ କଲର୍ ଉପରେ ତାର ଆସବା ଆଞ୍ଚଲଟା, ଗ୍ରୀନ୍ କଲର୍ ଆସବା ତାର ବ୍ଲାଉଜ ପିସ୍, ବହୁତ ସୁନ୍ଦର ଲାଗୁଛେ। ଆପଣମାନେ ଦେଖିପାରୁଥିବେ କେତେ ସୁନ୍ଦର ଡିଜାଇନ୍ ସମ୍ବଲପୁରୀ ଶାଢ଼ୀଟେ, ସମ୍ବଲପୁରୀ ପାଟଟେ। ଦେଖୁଥିବେ କେନ୍ତା ବଢ଼ିଆ ସାଇନିଂ ମାରୁଛେ, କେତେ ବଢ଼ିଆ ଡିଜାଇନ୍ ଅଛେ ଦେଖୁନ୍।